ନମସ୍କାର, welcome back to my new vlog. ତ ଫ୍ରେଣ୍ଡ, ଆଜି ଆମେ ଆସିଛୁଁ, ଦେଖୁନ୍, ଆପଣ ଇଆଡ଼େ ଦେଖିପାରବେ ଭିମାର୍ଟ କେ, ଯେନେ ବରଗଡ଼େ ନୂଆ ସପିଂ ମଲ୍ଟା ଖୋଲା ହେଇଛେ। ତ ଚାଲୁନ୍ ଯିମା ଆଉ ଦେଖମା ସେନ କାଣା କାଣା ଅଫର୍ ମାନେ ଅଛେ, କାଣା କାଣା ନୂଆ ଜିନିଷ୍ ମାନେ ମିଲୁଛେ, ତ ସବୁ ଦେଖମା ଚାଲୁନ୍। ତ ଏରେ ଦେଖିପାରବେ ତାର ଗେଟ୍ ଏ ସାମ୍ନାର। ଆଉ ଭିମାର୍ଟଟା ନା ଇହାଦେ ବାନ୍ଧଟିକରା ଛକରେ ନୂଆ ନୂଆ ଓପନିଂ ହେଇଛେ। ତ ଚାଲୁନ୍ ତାର ଭିତରକେ ଯିମା ଆଉ ଦେଖମା କାଣା କାଣା ଅଛେ ଯେ, ସେନୁ କାଣା କାଣା ଜିନିଷ୍ ରଖିଛନ୍। ତ ଦେଖୁନ୍ ଫ୍ରେଣ୍ଡ, ଏଇଟା ସାମ୍ନାରେ ଗଲୁ କି ପହଲା ଡେବ୍ରି ସାଇଡ୍ରେ ଟୁକେଲ୍ ମାନଙ୍କର ଟି ସାର୍ଟ ମାନେ ଅଛେ, ଯେନ୍ଟା କି ମତେ ଭଲ୍ ଲାଗଲା, କ୍ୱାଲିଟି ବି ବହୁତ ଭଲ୍ ଅଛେ ଆର୍ ରେଟ୍ ବି କମ୍ ଅଛେ। ରେଟ୍ ମାନେ ଉପରେ ଦେଖି ପକାବେ, ମୁଇଁ ଯେନ୍ ରେଟ୍ ମାନେ ଲେଖା ହେଇଛେ ସେଟା ବି ଭିଡିଓ ଟିକେ ବନେଇ ଦେଇଛେଁ। ତ ଆପଣ ମାନେ ଦେଖିପାରବେ, ଏଇଟା 150 ହେନ୍ତା ଥିଲା ନ, ଏଇ ସାଇଡ୍ରେ ଯେନ୍ ଥିଲା 200, 300 ଥିଲା, 250 ଥିଲା, ଦେଖୁନ୍, 250 ଆର୍ 350 ସେଟା। ଆଉ ଏଇ ସାଇଡ୍ରେ ଯେତେ ଟି ସାର୍ଟ ମାନେ ଥିଲା, ଏଇଟା ସବୁ କମ୍ ରେଟ୍ର ଥିଲା। ତାର ସାଙ୍ଗେ ଦେଖୁନ୍, ଇଟା ମାନେ ଯେନ୍ ଅଛେ, ଏଇଟା 299 ଥିଲା, ଆଉ ବହୁତ ଭଲ୍ ଥିଲା, କପଡ଼ା କ୍ୱାଲିଟି ବହୁତ ଭଲ୍ ଅଛେ, ମତେ ତ ବହୁତ ଭଲ୍ ଲାଗଲା। ତ ଚାଲୁନ୍ ଦେଖାମି ଆଉ କାଣା କାଣା ଅଛେ ଯେ। ତାର ସାଙ୍ଗେ ଏନେ କଟନର ବି ଥିଲା, ଆଉ ଦେଖୁନ୍ ଟି ସାର୍ଟ ମାନେ ଅଛେ, ଯେନ୍ଟା କି buy one get one free ଅଛେ। ଆଉ କପଡ଼ା ମାନେ ବହୁତ ଭଲ୍ ଅଛେ, ଆପଣ ଆସିକରି ଥରେ ଦେଖି ପକାବେ। ଆଉ ଏଇଠାରେ ନା ଡିଜାଇନ ମାନେ ବହୁତ ଭଲ୍ ଭଲ୍ଟା ଥିଲା, କଲର୍ ବି ବହୁତ ଭଲ୍ ଥିଲା। ଦେଖୁନ୍, 149ରୁ 199 ଭିତରେ ହିଁ ସବୁ ଅଛେ, ଯେତେ ବି ଅଛେ ଦେଖୁନ୍। ତ ସବୁଥିନ ଟିକେ ଟିକେ ଅଲଗା ରେଟ୍ ଅଛେ, ଆପଣ ଦେଖିପାରବେ ସେଟା। ଆଉ ଇନ ଜିନ୍ସ ମାନେ ଅଛେ, ଯେନ୍ଟା କି ଭଲ୍ ଥିଲା। ଆପଣଙ୍କୁ ମୁଇଁ ଦେଖଉଛେଁ କେନ୍ତା କେନ୍ତା ଅଛେ ଯେ। ଦେଖୁନ୍, କଲର୍ କମ୍ବିନେସନ୍ ମାନେ ବହୁତ ଭଲ୍ ଅଛେ। ଆପଣ ଦେଖି ପକାବେ କେନ୍ତା କାଣା ଯେ। ଆଉ ଇ ଯେନ୍ ଅଛେ ପ୍ୟାଣ୍ଟଟା ବ୍ଲାକ୍ କଲର୍ ବହୁତ ଭଲ୍ ଥିଲା, ମତେ ତ ଭଲ୍ ଲାଗଲା। ତ ଆପଣ ମାନେ ବି ଦେଖୁନ୍ କେନ୍ତା ଅଛେ ଯେ କାଣା। ଏଥିନର୍ ବି ରେଟ୍ କମ୍ ଅଛେ। ଆଉ ଦେଖୁନ୍, ଏ ସାଇଡ୍ରେ ଟପ୍ ମାନେ ଅଛେ, ଏଇଟା ସାର୍ଟ ଡିଜାଇନର ବହୁତ ଭଲ୍ ଥିଲା। 299ରୁ 499 ଭିତରେ ଅଛେ ସବୁ ରେଟ୍ ମାନେ। ତ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଥିଲା, ସ୍କର୍ଟ ମାନେ ଥିଲା, ଲଙ୍ଗ ସ୍କର୍ଟ ମାନେ, ତାପରେ ପାଜାମା ଟାଇପ୍ର ଥିଲା, ଯେନ୍ଟା କି 199ରୁ ଷ୍ଟାର୍ଟ ଅଛେ, ଆପଣ ଦେଖିକରି ଆନି ପାରବେ ଆରାମସେ। କଟନର କୁର୍ତ୍ତି ମାନେ ଥିଲା, ଯେନ୍ଟା କି କଲର୍ କମ୍ବିନେସନ୍ ଆପଣ ଦେଖିପାରବେ, ବହୁତ ଭଲ୍ ଥିଲା। ଆଉ ଏଇଟା 299ରେ ଥିଲା ସବୁ। ଆଉ ଇଆଡ଼େ ଦେଖୁନ୍ ଯେ ଡ୍ରେସ୍ ମାନେ ଅଛେ କଟନ ଟାଇପ୍, କଟନ ଆଉ ସିଫନ୍ ମିକ୍ସ ଟାଇପ୍ର ଗୁଟେ ଥିଲା, ବାକି ବହୁତ ଭଲ୍ ଅଛେ, ରେଟ୍ ମାନେ ବି ବହୁତ ଭଲ୍। କଟ୍ ସେଟ୍ ମାନେ ଥିଲା ଇଆଡ଼େ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲର୍ କମ୍ବିନେସନ୍ ମାନେ ବହୁତଟେ ଅଛେ ଆଉ ବହୁତ ସୁନ୍ଦର ବି ଅଛେ। ତ ଆପଣ ଦେଖିପାରବେ। ଆଉ ଇଆଡ଼େ ଦେଖୁନ୍, ଇଆଡ଼େ ଲଙ୍ଗ କୁର୍ତ୍ତି ମାନେ ଏଇଟା ଥିଲା, ଆଉ ମାତ୍ର କମ୍ ଦେଖ 299ରେ ଅଛେ। ତାର ସାଙ୍ଗେ ଦେଖୁନ୍, ଏଇଟା ଇଆଡ଼େ ବି ଅଛେ ଡିଜାଇନ ମାନେ, ବହୁତ ପ୍ରକାର ଡିଜାଇନ, ସବୁ ଅଲଗା ଅଲଗା ଜିନିଷ ମାନେ ଅଛେ। ଆପଣ ଆସିକରି ଥରେ ଦେଖି ପକାବି ନ, ଆପଣଙ୍କୁ ବି ବହୁତ ଭଲ୍ ଲାଗବା। ଏଇଟା ଦେଖୁନ୍, କେତେ ଲଙ୍ଗ ଥିଲା ପୁରା ଡ୍ରେସଟା, ଆଉ 399 ଥିଲା। ଆଉ ଏଇଟା ଦେଖୁନ୍, ଆମର ଜ୍ୟୋତି ଡ୍ରେସଟା ଧରିଛେ, ବହୁତ ଭଲ୍, ତାର ପ୍ୟାଣ୍ଟ ଆଉ ଓଢ଼ନି ବି ସବୁ ଅଛେ। ଏଇଟା ମଲ୍ଟି କଲର୍ ଥିଲା, ଆଉ ଦୁଇ ତିନିଟା ଡିଜାଇନ ବି ନ ଅଛେ। ଦେଖୁନ୍, ତଲେ ଯେନ୍ ଅଛେ ସବୁ। ଏଇଟା ଦେଖୁନ୍, ପାଜାମା ମାନେ ଥିଲା, buy one get one free ଥିଲା ସବୁ ଅଫର୍। ପ୍ରାୟ କପଡ଼ା ତାରେ ଅଫର୍ ମାନେ ଅଛେ। ଇନ ଓଢ଼ନି ମାନେ ଅଛେ, ଚୁନରି ଯେନ୍ଟା କହେସନ୍। ତ ଆଇନା ଦେଖୁନ୍, ଇନ ସବୁ ବ୍ଲାଉଜ ମାନେ ଅଛେ। ତ ବ୍ଲାଉଜ ମାନଙ୍କର ରେଟ୍ ଟିକେ ମୋର୍ ହିସାବେ ମତେ ବେଶୀ ଲାଗଲା। ଆପଣ ମାନେ ଆସିକି ଦେଖି ପକାବେ। ବାକି ଅଫର୍ ମାନେ କେତେ ପରସେଣ୍ଟ ଡିସକାଉଣ୍ଟ ବି ଅଛେ। ଆଇନା ଦେଖୁନ୍, ପର୍ସ ମାନେ ଅଛେ, ଯେନ୍ଟା କି ବହୁତ ସୁନ୍ଦର ସୁନ୍ଦର ପର୍ସ ମାନେ ଥିଲା ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଆଉ ଅଛେ। ତାପରେ ଦେଖାମି ଛୋଟ ଛୁଆ ମାନଙ୍କରଟା, ଯେନ୍ଟା କି 5 ବର୍ଷ, 6 ବର୍ଷ, 12 ବର୍ଷ ହେନ୍ତା ଛୁଆ ମାନଙ୍କରଟା। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଥିଲା। ଏଇଟା ଦେଖୁନ୍, 2ରୁ 8 ବରଷର ଛୁଆର ଡ୍ରେସ୍ ମାନେ, ଆଉ ବହୁତ ସୁନ୍ଦର ଆଉ ଭଲ୍ ଡିଜାଇନ ବି ଥିଲା, କପଡ଼ା କ୍ୱାଲିଟି ବି ବହୁତ ଭଲ୍ ଅଛେ, ଆପଣ ମାନେ ଆରାମସେ ନେଇ ପାରବେ। ଆଉ ସବୁଠୁ କମ୍ ରେଟ୍ ବାଲା ଇନ ପ୍ୟାଣ୍ଟ ମାନେ ଦେଖୁନ୍, ଛୋଟ ଛୋଟ ପ୍ୟାଣ୍ଟ ମାନେ ଯେନ୍ ଅଛେ ଛୁଆମାନଙ୍କରଟା ବହୁତ କମ୍ ଥିଲା। 199 କେନ୍ଟା ଥିଲା, 129 ଥିଲା, ସବୁ ଏନ୍ତା କେନ୍ଟା 150, 200, 250 ଏନ୍ତା ଭିତରେ ଥିଲା। ତାପରେ ଦେଖୁନ୍, ଇନ ଟି ସାର୍ଟ ମାନେ ଅଛେ, ଏଇଟା ବି ଛୋଟ ଛୁଆମାନଙ୍କରଟେ ଇଏ। ଆଉ ଏଇଟା ଦେଖୁନ୍, ପିଲାମାନଙ୍କରଟା, ଯେନ୍ ଛୋଟ ଛୋଟ ପିଲାମାନେ ଅଛନ୍, ତ ସେମାନଙ୍କରଟେ 149ରେ ଅଛେ, ପ୍ରାୟ ସବୁ ଅଛେ 149। ଆଉ ବହୁତ ସୁନ୍ଦର ବି ଅଛେ, ଆଉ କଲର୍ କମ୍ବିନେସନ୍ ମାନେ ବହୁତ ଭଲ୍ ଅଛେ, ବହୁତ କଲର୍ ଅପସନ୍। କୋଟ୍ ସେଟ୍ ଦେଖୁନ୍ ପିଲାମାନଙ୍କରଟା, ଯେନ୍ଟା କି ଭଲ୍ ଲାଗୁଥିଲା ମତେ। ଆଉ ବହୁତଟି ଡିଜାଇନ ମାନେ ଅଛେ ସେନ। ଇନ ହାଫ୍ ପ୍ୟାଣ୍ଟ ମାନେ ଅଛେ ଦେଖୁନ୍, 99 ବି ଅଛେ ଅଧା ପ୍ୟାଣ୍ଟ। ଆଉ ତାର ମୋଟା କପଡ଼ାର ଏ, ମୋଟାର ବି ଅଛେ, ହାଲକା କପଡ଼ାର ବି ଅଛେ। ଆଉ ଇନ ଛୋଟ ଛୋଟ ଛୁଆମାନଙ୍କର ଡ୍ରେସ୍ ମାନେ ଅଛେ, ଚିଉଁ ଚିଉଁ ସେ ଆମର ବର୍ଷକିଆ ଭିତରଟା ହଉ କି ବର୍ଷେ ବେଶୀର ହଉ ଛୁଆମାନଙ୍କର ଛୋଟ ଛୋଟ ଡ୍ରେସ୍ ମାନେ ଆପଣ ଭାତ ଖୁଆ ନି କାଣା ହେଲେ ବି ନେଇ ପାରବେ। କଟନର ବି ଅଛେ ଆଉ ଫେନ୍ସି ଟାଇପ୍ର ବି ଅଛେ, ଜିନ୍ସ ଟାଇପ୍ର ବି କେତେଟା ଭଲ୍ ଭଲ୍ ଡିଜାଇନ ମାନେ ବି ଥିଲା। ତ ଦେଖୁନ୍, ବହୁତ ସୁନ୍ଦର ସୁନ୍ଦରଟା ଅଛେ। ତାର ସାଙ୍ଗେ ଏଇନା ଆପଣଙ୍କର ଡେଲିଭରି ପରେ ଛୁଆର ଲାଗି ଯାଣା ବି ଦରକାର, ସବୁ ଜିନିଷ୍ ଆପଣଙ୍କୁ ଏଇନା ମିଲବା। ତାର ତକିଆ ନେଇକରି ବେଡସିଟ୍, ସୁଜ୍, ଅଲ୍ ଟୋଟାଲ ସବୁ ଆପଣ ଆସିକରି ନେଇପାରିବେ, ଟାବଲ୍ ନୁ ନେଇକରି। ଯେ ଆଡମିଟ୍ ହେଇଛନ୍ ହସ୍ପିଟାଲ ନ, କିଛି ସାମାନ ନାଇଁ ଆନି, ତ ଇନକେ ଆସିକରି ନେଇପାରିବେ ଆରାମସେ ଆପଣ। ଏଇନ ଦେଖୁନ୍ ପିଲାମାନଙ୍କରଟା, ଯେନ୍ ବାବୁମାନେ ଅଛନ୍, ତାକର ଛୋଟ ଛୋଟ ଡ୍ରେସ୍ ମାନେ ଜନମ ଛୁଆମାନଙ୍କର। ତାର ସାଙ୍ଗେ ଇନ ଶାଢ଼ୀ ମାନେ ବି ବହୁତ ସୁନ୍ଦର ସୁନ୍ଦରଟା ଅଛେ ଦେଖୁନ୍, ପୁରା ଷ୍ଟୋନରେ କାମ ହେଇଛେ ଆଉ ବହୁତ ଭଲ୍ ପୁରା ଲାଗୁଥିଲା। ଛୋଟ ଛୋଟ ଷ୍ଟୋନରେ କାମ ହେଇଛେ ବହୁତ ସାରା। ଆଉ ଦେଖୁନ୍ କେତେଟି ଶାଢ଼ୀ ପୁରା ଅଛେ ଆଉ ସବୁ ଅଲଗା ଅଲଗା କ୍ୱାଲିଟିର, ତ ବହୁତ ଭଲ୍ ଲାଗୁଥିଲା। ଏଇନ ବି କେତେ ପରସେଣ୍ଟ ଡିସକାଉଣ୍ଟ ମାନେ ଥିଲା, 30%, 50% କେନ୍ କେନ୍ଟା ଡିସକାଉଣ୍ଟ ମାନେ ସବୁ ଅଛେ। ତ ଦେଖୁନ୍, ଶାଢ଼ୀ କେନ୍ତା ପୁରା ସୁନ୍ଦର ଦିଶୁଛେ, ପୁରା ସାଇନିଂ ମାରୁଛେ। ଛୋଟ ଛୋଟ ଷ୍ଟୋନରେ କାମ ହେଇଛେ ନା, ତ ବହୁତ ଭଲ୍ ଲାଗ୍ସି, ସେଟା ନାଇଁ ଛାଡ଼େ ଜଲ୍ଦି। ତ ଦେଖୁନ୍ ଶାଢ଼ୀ ମାନେ, ଏଇଟା ଆହୁରି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଇଆଡ଼େ ଦେଖୁନ୍ କଟନର ଶାଢ଼ୀ ମାନେ ଅଛେ, ଆପଣ ଚାହିଁଲେ କଟନର, ସିଫନର ସବୁଥିର ଶାଢ଼ୀ ନେଇ ପାରବେ। ଏଇଟା ଯେତେ ଶାଢ଼ୀ ଦେଖୁଛନ୍, ଏଇଟା ସବୁ କଟନର ଶାଢ଼ୀ ଏ। କଟନ ଥି ବି ଦେଖୁନ୍ କେତେ କଲର କମ୍ବିନେସନ୍ ଅଛେ, ବୋଲେ ବହୁତ ଜିନିଷ ଅଛେ, ଆପଣ ଚାହିଁଲେ ଦେଖିପାରିବେ। ଡିଜାଇନ ମାନେ ବି ବହୁତ ସୁନ୍ଦର ସୁନ୍ଦର ଅଛେ। ତାର ସାଙ୍ଗେ ଦେଖୁନ୍, ଚାଲ ଦେଖମା ପିଲାମାନଙ୍କର କେନ୍ତା ଅଛେ କପଡ଼ା ଲତା ଯେ। ତ ଦେଖୁନ୍, ଏଇଟା ପିଲାମାନଙ୍କର ସାର୍ଟ ମାନେ ଥିଲା, ଯେନ୍ଟା କି 399 ଆଉ 499 ରେଟ୍ ଥିଲା। ଏ ଭିତରେ ରେଟ୍ ମାନେ ସବୁ ଅଛେ। ଦେଖୁନ୍, ଏଇଟା ବହୁତ ସାରା ଅଛେ, ବହୁତ ଡିଜାଇନ ମାନେ ଅଛେ ଦେଖୁନ୍। ତାପରେ ଆଗକେ କାଣା ଅଛେ, ଚାଲୁନ୍ ମୁଇଁ ଆପଣଙ୍କୁ ଦେଖାମି। ଏ ସାଇଡରେ ଯେତେ ସାର୍ଟ ମାନେ ଅଛେ ଦେଖୁନ୍, ଏଇଟା ଅଛେ 699 ଥିଲା, ଆଉ ଏଇ ଯେନ୍ ଯୁଡ଼େ ଅଛେ ଏଇଟା କମ୍ ରେଟ୍ ଥିଲା ଦୁଇଟା। ଆଜକାଲି ଯେନ୍ ପିନ୍ଧୁଛନ୍ ଆଲୁ ବସ୍ତା କହେସି ନା ମୁଇଁ, ଏନ୍ତା ଟାଇପ୍ର କାଣା କହେସନ୍ ଯେ ମୁଇଁ ନାଇଁ ଜାନି ପିଲାମାନଙ୍କର ଏତେ। ତ ଏଇଟା ଯେତେ ଅଛେ, ଚାରିଟା ଯେନ୍ ଅଛେ, ଏଇଟା ମାନେ ଥିଲା କମ୍ ରେଟ୍ ଥିଲା, ଆଉ ଇଆଡ଼ଟା ଥିଲା ରେଟ୍ ଟିକେ ବେଶୀ ଥିଲା। ବାକି ପିଲାମାନଙ୍କର ରେଟ୍ କେନ୍ତା ପଡ଼୍ସି ଆପଣ ଜାନବେ। 499। ଦେଖୁନ୍, ଏଇଟା କଟନର ଏ ସାର୍ଟଟା। ତ ଚାଲୁନ୍ ଆଗକେ ଦେଖମା ଆଉ କାଣା ଯେ। ଇନ ଦେଖୁନ୍, ଇନ ଯେନ୍ ଡ୍ରେସ୍ ମାନେ ଅଛେ, ଏଇଟା 799 ଭିତରେ ମିଲବା, 699, 799 ଭିତରେ ଅଛେ। ଦୁଇ ରେଟ୍ର ଅଛେ ଯେତେ ସାର୍ଟ, ସବୁ ସାର୍ଟ ମାନେ ଦେଖୁନ୍। ଏନ ତ ପିଲାମାନଙ୍କର ଲାଗି ବହୁତ ଅପସନ୍ ଅଛେ ରେ ଦେଖ ଆରାମସେ। ତାର ସାଙ୍ଗେ ଦେଖୁନ୍, ଏଇଟା ପୁରା ସେ ପିଲାମାନଙ୍କର କିଛି ଫଙ୍କସନ୍ ହଉ, କେନ୍ ଜିନିଷରେ ବି ହଉ, ଆରାମସେ ଏଇଟା ନେଇ ପାରବେ। ଇନ ବିହାଘର ଲାଗି କୁର୍ତ୍ତା, କୁର୍ତ୍ତି ନୁ ସବୁ ଜିନିଷ ପୁରା ଅଛେ ଦେଖୁନ୍। ଯାର୍ ଯାର୍ ଗୁର୍ ନଡ଼ିଆ ଆଣା ଅଛେ, ଆରାମସେ ନେଇକେ ସାରବେ ବେଲା ପୂଜା ପାଠ, କି ଯେନ୍ ଗଣେଶ ପୂଜା କାଣା ଆସବା, ସବୁଥିନ ଲାଗି ବି ନେଇ ପାରବେ। ଆଉ ଇନ ବହୁତ ଭଲ୍, ମତେ କପଡ଼ା ତ ଭଲ୍ ଲାଗଲା, ଗୁଟେ ଗୁଟେ ଯେନ୍ ଚେକ୍ କଲି, କପଡ଼ା ଦେଖିଲି। ତ ଦେଖୁନ୍, ରେଟ୍ ମାନେ ବି ଲେଖା ହେଇଛେ, 699 ଅଛେ। ଆଉ ଇ ସାଇଡ୍ରେ ଯେନ୍ ଡ୍ରେସ୍ ମାନେ ଅଛେ ଦେଖୁନ୍, ଏଇଟା 599, 699 ଅଛେ, ଆପଣମାନେ ଦେଖିପାରବେ। ଇଆଡ଼େ ବି ଅଛେ 699 ବାଲା ତ ଡ୍ରେସ୍ ମାନେ ସବୁ ଏଇଟା। ତ ପ୍ରାୟତଃ ପିଲାମାନେ ଦେଖିବେ ଜାନିପାରବେ ତାକର କେନ୍ତା ରେଟ୍ ପଡୁଛେ ବାହାରେ ଆଡ଼େ, ଇନ କେନ୍ତା କମ୍ ଅଛେ କି ଜହ ଅଛେ କି ଠକୁଛନ୍ କି ଜାଣା ବି ହଉ, ସେଟା ଦେଖିପାରବେ। ମୁଇଁ ତ ଏତେ ନାଇଁ, ଜିନ୍ସ ମାନେ ତ ବହୁତଟେ ପୁରା ଅଛେ, କାଁ କହେମି, କେତେ ଜିନ୍ସ ରଖା ହେଇଛେ। ଖାଲି ପିଲାମାନଙ୍କର ଡିଜାଇନ ମାନେ ଯେନ୍ତା ଅଛେ, ସବୁ ଅଲଗା ଅଲଗା କଲର ଡିଜାଇନ, ସବୁ ଆଡ଼େ ଭେରାଇଟି ମାନେ ଅଛେ। ତ ଦେଖୁନ୍, ଆଉ ତାପରେ ଇନ ଟି ସାର୍ଟ ମାନେ ଅଛେ ଦେଖୁନ୍, 249ରେ ଅଛେ, ଷ୍ଟାର୍ଟିଂ ଅଛେ, 399 ତକ୍ ଅଛେ। ତ ଆପଣ ଦେଖିପାରବେ ଇନ ଟି ସାର୍ଟ ମାନେ ବହୁତଟେ କଲର ବି ଅଛେ ଆଉ ଡିଜାଇନ ମାନେ ବି ବହୁତ ପ୍ରକାର ଅଛେ। ଦେଖୁନ୍ କେତେଟା ଅଛେ ପୁରା ଯେ। ତ ଚାଲନ୍ତୁ, ଆମେ ତ ଏହା ଡ୍ରେସ୍ ମାନେ ଦେଖଲା, ତାରପରେ ଅଲଗା ଜିନିଷ ଦେଖମା ଚାଲୁନ୍। ତ ଦେଖୁନ୍, ପଲେଇ ଆସିଲୁ ଏଇଟା ଜୁତା, ଯେତେ ଜୁତା ଚପଲ ଜାଣା ଅଛେ ଚାଲ ଦେଖମା ଟିକେ ବୋଲିକରି। ତ ଏଇଟା ଦେଖୁନ୍, ସ୍ଲିପର ମାନେ ଥିଲା, ଆଉ ତାର ସାଙ୍ଗେ ଦେଖୁନ୍ ଏଇନା ସୁଜ୍ ମାନେ କେନ୍ତା ସୁନ୍ଦର ସୁନ୍ଦରଟା ଅଛେ, ଡିଜାଇନ ମାନେ ଭଲ୍ ଭଲ୍ଟା ଅଛେ। ତ ଦେଖଉଛେଁ ଆପଣଙ୍କୁ କେନ୍ତା କେନ୍ତା ଆଗକେ ଅଛି ଯେ। ଆଉ ବହୁତ ଭଲ୍ ଲାଗଲା ମସ୍ତ ସାଇନିଂ ମତେ। ତାପରେ ଲେଡ଼ିସ୍ ମାନଙ୍କଟା ଚାଲ ଦେଖାମି। ଲେଡ଼ିସ୍ ମାନଙ୍କଟା କିନ୍ତୁ ଜୁତା ସ୍ୟାଣ୍ଡେଲ ମାନେ ବହୁତ ଭଲ୍ ଅଛେ, ବାକି ଆମର୍ ଗୋଡ଼ ଲାଗି ନାଇଁ ମିଲେ, ବଡ଼ ବଡ଼ ଗୋଡ଼ ମାନଙ୍କର ଲାଗି। ଜୁତିଟା ବି ନାଇଁ ମିଲେ, ମୋ ସାଇଜ୍ର ନାଇଁ ମିଲେ, କେନ୍ ଜାଗା ଆମକୁ ଏତେ ସହଜେ ନାଇଁ ମିଲେ, ଦୁକାନୁ ହିଁ ଆନବାର୍ ପଡ଼୍ସି। ତାପରେ ଦେଖୁନ୍, ଏଇଟା ଛୋଟ ଛୁଆମାନଙ୍କର ସର୍ଟ ପ୍ୟାଣ୍ଟ ମାନେ, ହଟ୍ ପ୍ୟାଣ୍ଟ ମାନେ 199ରେ ଅଛି, 149ରେ ଅଛି। ଆଉ କପଡ଼ା ମୋଟା ଅଛି ପୁରା। ଦେଖୁନ୍, ଏଇଟା ଦୁଇ ଦୁଇଟା ପୁରା ଅଛି, ଦୁଇ ଦୁଇଟାର ସେଟ୍ ଅଛି। ତ କେନ୍ ସୁନ୍ଦର ସୁନ୍ଦର ଅଛି, ପିଲାମାନଙ୍କର ବି ଅଛି, ଟୁକେଲ ମାନଙ୍କର ଦୁହିଁଙ୍କର ଅଛି। ଦେଖୁନ୍, ମିଷ୍ଟି ଲାଗି ତ ଆନବାର ଅଛି ଏନୁ। ତାର ସାଙ୍ଗେ ଦେଖୁନ୍, ଖାଇବା ବୋଲେ କାଣା ରାସନ ସାମାନ କାଣା ଅଛି ହେଟା ବି ଦେଖଉଛେଁ। ବିସ୍କୁଟ ଅଛି ଦେଖୁନ୍ ଏନ, ଯେନ୍ଟା କି 50% ଡିସକାଉଣ୍ଟ ଅଛି। ଆଉ କାଣା ଅଛି ଏନ, ଚାଉଲ, ଦାଏଲ ଏଟା ବି ସବୁ ରଖୁଛନ୍। ଏଟା ଦେଖୁନ୍, ନୂଆ ନୂଆ ହେଇକରି ବହୁତ ଜିନିଷ୍ ରଖିଛନ୍, ଷ୍ଟାର୍ଟିଂ ହେଇଛେ ଏବେ। ମ୍ୟାଗିର ଥିଲା, ଅଫର୍ ବି କେତେ ଅଛେ ମ୍ୟାଗିର। ଇନ କାଜୁ, କିସମିସ୍, ବାଦାମ, ସବୁ ଡ୍ରାଏ ଫ୍ରୁଟ୍ ମାନେ ସବୁ ଅଛେ। ଆଉ ସେଥିନ୍ ଡିସକାଉଣ୍ଟ ବି ଅଛେ। ଦେଖୁନ୍, ଆଉ କାଣା ଚାଲୁନ୍ ଦେଖାମି। ମଖାନାରେ ଅଛେ ଡିସକାଉଣ୍ଟ ମାନେ ସବୁ, ଅଲରେଡ଼ି ସବୁ ବହୁତ ଜିନିଷରେ ପୁରା ଅଛେ, ଆଉ ବହୁତ ଜିନିଷ୍ ରଖିଛନ୍। ତ ଚାଲୁନ୍ ଦେଖାମି, ଏଇଟା ଦାଏଲ୍ ଏ ଦେଖୁନ୍। ଏଇଟା ମଖାନା ମାନେ ସବୁ ଏକ ଦୁଇ ତିନିଟା କମ୍ପାନୀର ପୁରା ଅଛେ। ଆଗକେ ଚାଲୁନ୍ ଦେଖାମା ଆଉ କାଣା କାଣା ଅଛେ ହେଲା। ତ ଦେଖୁନ୍, ଇନ ମସଲା ମାନେ ହଲ୍ଦି, ନୁନ୍, ଜିରା ମସଲା ସବୁ ଅଛେ ପୁରା, ତେଲ୍। ଆସିକି ପୁରା କିରାନା ସାମାନ ଆପଣ ନେଇ ପାରବେ ପୁରା ମାସେକର ଆରାମସେ। ତେଲ୍ ଅଛେ ଦେଖୁନ୍, ଆଉ ସବୁ ଅଲ୍ ଟୋଟାଲ୍ କହିଲେ ପୁରା ଦୁଇ ତିନିଟା କମ୍ପାନୀର ଆରାମସେ ମିଲବା ଆପଣଙ୍କୁ, ଏନ୍ତା ନି କି ଗୁଟେ କମ୍ପାନୀର। ତାର ସାଙ୍ଗେ ଦେଖୁନ୍, ବିସ୍କୁଟ ପ୍ୟାକେଟ୍ ମାନେ ବଡ଼ ବଡ଼ଟା ଫ୍ୟାମିଲି ପ୍ୟାକ୍ ଯେନ୍ଟା, ସେଥିନ ବି ଡିସକାଉଣ୍ଟ ମାନେ ଅଛେ। ଆଉ ବହୁତ ସବୁ ପ୍ରକାର ବିସ୍କୁଟ ଅଛେ, କେନ୍ଟା ନାଇଁ ନ, ସବୁ କମ୍ପାନୀର ପୁରା ଅଛେ। ଦେଖୁନ୍, ଓରିଓ ନୁ ନେଇକରି ଅଲ୍ ଟୋଟାଲ୍ ସବୁ, ଆଉ କାଣା ନା ଧରମି, ଆପଣ ଦେଖିପାରୁଥିବେ। ଆଉ ସେଟା buy one get one free ବି ଅଛେ ଗୁଟେ ଗୁଟେ ଥିନ୍। ତ ଦେଖୁନ୍, ସବୁଥିନ୍ ଅଲଗା ଅଲଗା ଅଫର୍ ଚାଲିଛେ। ଇନ ମ୍ୟାଗି ଦେଖୁନ୍ କେତେଟି, ୟିପି, ମ୍ୟାଗି ଦୁଇଟା ଅଛେ ପୁରା। ଏନ ତଲେ ଯେ ସବୁ ଚାହାପତି, କୋଲ୍ଡ ଡ୍ରିଙ୍କ ମାନେ ଅଛେ, ହର୍ଲିକ୍ସ ଅଛେ, ଜୁସ୍ ମାନେ ଦେଖୁନ୍, ଏଟା ଫ୍ରୁଟି ଜୁସ୍ ସବୁ ଥିଲା। ଆଉ ଇଆଡ଼େ ସବୁ କେକ୍ ମାନେ ଅଛେ, ଛୋଟ ଛୋଟ କେକ୍ ମାନେ ବି ଅଛେ। ଆଉ ତାର ସାଙ୍ଗେ ଚକୋଲେଟ୍ ଅଛେ। ଦେଖୁନ୍, ଇହାଦେ ରାକ୍ଷୀ ଆସୁଛେ, ତ ଆପଣ ଆସିକରି ନେଇ ପାରବେ ଆରାମସେ, ରାକ୍ଷୀରେ ନିଜର ବହେନକୁ ଗିଫ୍ଟ ଦେବାର୍ ଲାଗି। ଆଉ ତାର ସାଙ୍ଗେ ଦେଖୁନ୍, ନମକିନର ବହୁତ, ବୋଲେ ମିକ୍ସଚର, ଅଲ୍ ଟୋଟାଲ୍ ସବୁ ଜିନିଷ୍, ଗାଁଠିଆ ଗୁଠି ବହୁତ ଜିନିଷ୍ ଅଛେ ଦେଖୁନ୍। ଆଲୁ ଭୁଜିଆ, ବହୁତ ଜିନିଷ୍ ମାନେ ଏନ୍ତା ଥିଲା। ଇଆଡ଼େ ସରଫରେ ବି ବହୁତ ଭଲ୍ ଅଫର୍ ମାନେ ଅଛେ ଏଟା ଦେଖୁନ୍। ଆଉ ତାର ସାଙ୍ଗେ ଚାଲୁନ୍ ଦେଖାମା ଯେ ଆମର୍ ସ୍କିନ୍ କେୟାର ମାନେ, ବଡି କେୟାର ମାନେ କାଣା ଅଛେ ଯେ। ତ ଇନ ଦେଖୁନ୍, ସବୁ ଜିନିଷ୍ ଅଛେ, ଛୋଟ୍ ଛୁଆର ଆଉ ଛୋଟ୍ ଛୁଆନୁ ନେଇକରି ଆମର୍ ବଡ଼୍ ଲୋକ ତକ୍ ସମଗ୍ର ସାମାନ ଅଛେ। ତେଲ୍, ସାମ୍ପୁ ନୁ ନେଇକରି ଅଲ୍ ଟୋଟାଲ୍ ସବୁ, ଡାଇପର ସବୁ ରଖିଛନ୍ ଇନ। ଆଉ ସେନ ବି ଡିସକାଉଣ୍ଟ ମାନେ ବି ଅଛେ, ଆଉ ତାର ସାଙ୍ଗେ ନା buy one get one freeର ବି ଅଫର୍ ଅଛେ। ଇଆଡ଼େ ଦେଖୁନ୍, ସ୍କିନ୍ କେୟାର, ହେୟାର କେୟାର ମାନେ ସବୁ ଜିନିଷ୍ ଅଛେ ଦେଖୁନ୍। ଆଉ ସବୁଥିନ୍ କେନ୍ତା କେନ୍ତା ଡିସକାଉଣ୍ଟ ମାନେ ଆପଣ ଦେଖିବେ, ପ୍ରାୟତଃ 50% ଅଫ୍ ଦେଖଉଛେ ସବୁଥିନ୍। ତାର ସାଙ୍ଗେ ଏନେ ବାସନ ମାନେ ବି ରଖିଛନ୍, ବାସନ କୁସନ କାଣା, ତାର ସାଙ୍ଗେ ତ ଦେଖୁନ୍ ସାମାନ, ବାସନ ସାଙ୍ଗେ ଗ୍ୟାସ୍ ତକ୍ ବି ରଖିଛନ୍, ଗ୍ୟାସ୍ ଚୁହ୍ଲା ତକ୍ ବି ଅଛେ ଇନ। ତାର ସାଙ୍ଗେ ଦେଖୁନ୍, ଇନ କପ୍, ପ୍ଲେଟ୍ ସବୁ ଜିନିଷ୍ ମାନେ ଅଛେ। ଆଉ କାଣା ଅଛେ ଦେଖାମି ଯେ, ଗ୍ଲାସ୍ ମାନେ ଥିଲା ଦେଖୁନ୍, ଏ ସାଇଡ୍ ରେ ସବୁ କପ୍ ମାନେ ଅଛେ, ଜାର୍ ମାନେ ଅଛେ। ଆଉ ତାର ସାଙ୍ଗେ ଟିଫିନ୍, ପାଏନ୍ ବୋତଲ ମାନେ ସବୁ, ଆଉ ତାପରେ କାଁ କହେସନ୍ କି ସେ ଡବା ମାନେ, ଆଇସ୍କ୍ରିମ୍ ମାନେ, ଅଲ୍ ଟୋଟାଲ୍ ସବୁ ଜିନିଷ୍ ଅଛେ। କେନ୍ ଲେଭେଲ୍ ନାଇଁ ଛାଡ଼ି ମାନେ ଯେ ଏଇଟା ନାଇଁ ରଖୁଁ ଆମେ ବୋଲିକରି ସବୁ ଜିନିଷ୍ କେ ପୁରା ରଖିଛନ୍। ତାର ସାଙ୍ଗେ ବେଡସିଟ୍ ମାନେ ଦେଖୁନ୍, ଏଇଟା ବେଡସିଟ୍ ମାନେ ଟିକେ ରେଟ୍ ମତେ ଲାଗଲା 1200, 1300 ଉପର ତକ୍ ଥିଲା ଟିକେ, ଆଉ ବେଶୀ ରେଟ୍ ଥିଲା। ତାର ସାଙ୍ଗେ ରୁମାଲ ନୁ ନେଇକରି ଟୁପି, ପର୍ସ, ତାପରେ ବେଲ୍ଟ, ଅଲ୍ ଟୋଟାଲ୍ ପିଲାମାନଙ୍କର ସବୁ ସାମାନ ଇନ ଅଛେ, ଦେଖିପାରବେ ଆପଣ। ସକ୍ସ ନୁ ନେଇକରି ସବୁ ଜିନିଷ୍ ପୁରା ଅଛେ। ଆପଣ ଗୁଟେ ଜାଗାକେ ଆସିଲେ ସବୁ ଜିନିଷ୍ ନେଇ ପାରବେ, ୟା ଗୁଟେ ସିଆଡ଼େ ଦୋକାନ ଯିବାର କି ନାଇଁ ପଡ଼େ। ତ ଖାଲି କେନ୍ତା କାଣା ଅଛେ ଆପଣ ନିଜେ ଦେଖିକରି ନେବାର୍ କଥା ଏ। ତ ଚାଲୁନ୍ ଦେଖମା ଆଗକେ ଆଉ କାଣା କାଣା ଅଛି ଯେ। ତ ଇଆଡ଼େ ବି ପର୍ଦା ଦେଖୁନ୍, ଘରର୍ ଲାଗି ବହୁତ ସୁନ୍ଦର ସୁନ୍ଦର ପର୍ଦା ମାନେ ଅଛେ। ଡିଜାଇନଟା ଭଲ୍ ଲାଗୁଛେ ନା? ମତେ ବି ଭଲ୍ ଲାଗୁଛେ କଲର୍ ଆଉ ଡିଜାଇନ, ଦୁଇ କଲର୍ ହି ଭଲ୍ ଲାଗୁଥିଲା। ତ 350 ନା କେତେ ରେଟ୍ ଥିଲା ଗୁଟେ। ତ ଚାଲୁନ୍ ଆଗକେ ଦେଖମା ଆଉ କାଣା କାଣା ଅଛି ଯେ ସାଇଡ୍ରେ। ତ ଦେଖୁନ୍, ପ୍ୟାଣ୍ଟ ମାନେ ଅଛେ, ହାଫ୍ ପ୍ୟାଣ୍ଟ ପିଲାମାନଙ୍କର, ଯେନ୍ଟା କି ବହୁତ କମ୍ ରେଟ୍ରେ ଥିଲା ପୁରା, 99 ଥିଲା, 100, 150 ଥିଲା। ଆଉ କାଣା କହେମି କହୁନ୍, ଆଉ କେତେ କମ୍ ରେ ହେଲେ ମିଲି ପାରବା? ତ ଆଉ ଦେଖୁନ୍ ଆଗକେ 129 ଅଛି ରେଟ୍ ମାନେ, ଆପଣ ଲେଖା ହେଇଛେ ରେଟ୍ ମାନେ, ରେଟ୍ ସହିତ ଭିଡ଼ିଓ ମାନେ ବନେଇଛେ, ଆପଣ ଦେଖିପାରବେ। ମୁଇଁ ବାଇ ଚାନ୍ସ ଯଦି କହେବାର୍ କେ ଭୁଲି ଗଲି ବୋଲେ ଆପଣ ନିଜେ ଦେଖିକି ଜାନିପାରବେ କେନ୍ଟା କେତେ ରେଟ୍ ଆଏ। ତ ଆଉ ଇଆଡ଼େ ଦେଖୁନ୍, ବ୍ଲେଜର୍ ମାନେ ଅଛେ, ଛୋଟ୍ ଛୋଟ୍ ଛୁଆମାନଙ୍କର, କ୍ୟୁଟ୍ କ୍ୟୁଟ୍ ଛୁଆମାନଙ୍କର ଲାଗି ବ୍ଲେଜର୍ ମାନେ ଅଛେ। ଆଉ ଇଆଡ଼େ ନା ଆମର ଜନମ୍ ଛୁଆମାନଙ୍କର ଲାଗି କଟନ୍ ଯେନ୍ଟା ଭଲ୍ ଏ ତାକର୍ ଦେହରେ ପିନ୍ଧାବାର୍ ଲାଗି ସେନ୍ତା ଡ୍ରେସ୍ ମାନେ ଛୋଟ୍ ଛୋଟ୍ଟା ମାନେ କମ୍ ରେଟ୍ରେ ଅଛେ ଦେଖୁନ୍। ଇଆଡ଼େ ପ୍ୟାଣ୍ଟ ମାନେ ବି ଅଛେ ଛୋଟ୍ ଛୁଆର୍ ଲାଗି, ବାବୁ ନିନି ଦୁଇ ଜଣଙ୍କର ଲାଗି ଅଛେ। ଆଉ ମୋଟା କପଡ଼ା ଥିଲା, ଭଲ୍ କପଡ଼ା ଥିଲା। ଇଆଡ଼େ ଡ୍ରେସ୍ ମାନେ, ପ୍ୟାଣ୍ଟ ସାର୍ଟ ଦେଖୁନ୍, ଛୋଟ୍ ଛୁଆମାନଙ୍କର ଲାଗି ଆରାମସେ ବର୍ଷିକିଆ, କାର ବର୍ଥଡେ, କାର କାଣା, ଆପଣ ଆସିକରି ଇନୁ ନେଇକରି ଯାଇପାରବେ। ଆଜିର୍ ଭିଡ଼ିଓଟା ଏତ୍କି, ଦେଖା ହେବା ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ। ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡ, ବାଏ।